ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ବନାମା ଆଲୁ ପରଟା। ଆଲୁ ପରଟା ଏନ୍ତା ବନାମା, ଯଦି ଆପଣଙ୍କର ଆଲୁ ପରଟା ଯଦି ନି ଫୁଲୁଥିବା, ତ ଇ ଭିଡିଓ ଆପଣ ଦେଖିକରି ପୁରା ଭାବେ ଆପଣଙ୍କର ଆଲୁ ପରଟା ଭଲ୍ ଭାବେ ଫୁଲବା ଆଉ ବହୁତ ଟେଷ୍ଟି ଲାଗ୍ବା। ଭିଡିଓଟାକେ ଆପଣ ପୁରା ଭାବେ ଦେଖିବେ। ତ ଇନେ ମୁଇଁ ନଉଛେଁ 1 କପ୍ ଅଟା, ଆଉ ତାର୍ ସାଙ୍ଗେ ଦେଇଦେବି 2 ଚାମଚ ମୁଇଁ ବେସନ। ପୁରା ନୂଆ ଷ୍ଟାଇଲରେ ବତାବି, ଆପଣ ପୁରା ଭାବେ ଦେଖୁଥିବେ। ଆଉ ସ୍ୱାଦ ଅନୁସାରେ ନୁନ୍ ଦେଇକରି ଫାର୍ଷ୍ଟ ଚାମଚରେ ଆମେ ଗୋଲେଇ ଦେମା, ତାର୍ ବାଦ ଆମେ ପାନି ଦେଇକରି ଆମେ ଚିଟକିମା। ତ ଇନେ ମୁଇଁ ପାନି ଦେଇକରି ଚିଟକି ଦଉଛେଁ, ଆଉ ଟିକେ ଟିକେ ପାନି ଦେଇକରି ଚିଟକିବେ, ଏକା ସାଙ୍ଗେ ପାନିକେ ନି ଦେବେ, ନହେଲେ ଗିଲା ହେଇଯିବା। ତ ଇନେ ଦେଖୁଥିବେ, ଟିକେ ଟିକେ ଦେଇକରି ମୁଇଁ ଚିଟକି ଦଉଛେଁ ଭଲ୍ ଭାବେ। ଆଉ ଅଟାକେ ଚିଟକିଲା ବାଦ ଆପଣ 20ରୁ 30 ମିନିଟ୍ ଆପଣ ଯେନ୍ତା ହେଲେ ରଖବେ। ଯଦି ଅଟାକେ ଚିଟକି କରି ରଖବେ ନା, ତ ଆଲୁ ପରଟା ଦେଖବେ ବହୁତ ବଢ଼ିଆ କରି ଫୁଲସି। ତ ଇନେ ମୁଇଁ ଚିଟକି ଦେଇଛେଁ, ଏବେ କଭର କରି କରି ମୁଇଁ ତାକେ 20ରୁ 30 ମିନିଟ୍ ରଖିଦେବି। ଆଉ ଇନେ ମୁଇଁ ଆଲୁକେ ସିଝେଇ କରି ରଖିଥିଲି, ତ ଭଲ୍ ଭାବେ ସିଝି ଯାଇଛେ। ପ୍ରେସର କୁକରରେ ସିଝେଇଥିଲି, ସାତଟା ଆଲୁ ଅଛେ ମିଡିୟମ ସାଇଜର। ଏବେ ଆମେ କାଣା କର୍ମା, ତାକେ ଗ୍ରେଟ୍ କର୍ମା। ଆପଣ ହାତରେ କେବେ ବି ନି ଚିଟକିବେ, ଗ୍ରେଟ୍ କରିଦେବେ ହେଲେ କାଣା କି ତା ଆମର ଯେନ୍ ଗୁଠଲି ଟାଇପର ରହେସି ନା, ସେଟା ନି ରହେ, ପୁରା ବରାବର ଆମର ଭଲ୍ ଭାବେ ଗ୍ରେଟ୍ ହେଇଯିସି। ଆଉ ଯେତେବେଲେ ଆମେ ସେଟା ଚିଟକିସୁଁ ନା ଆଲୁଟା, ସେଟା ଭଲ୍ ଭାବେ ମେସ୍ ହେଇଯିସି। ତ ଇନେ ଦେଖୁଥିବେ, ଭଲ୍ ଭାବେ ଗ୍ରେଟ୍ କରିଦଉଛେଁ ଆଲୁକେ। ତ ସାଙ୍ଗମାନେ, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ପ୍ଲିଜ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଭିଜିଟ କରୁଛନ୍ ତ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ତ ଇଟା ମୁଇଁ ଆଲୁକେ ଗ୍ରେଟ୍ କରିଦେଇଛେଁ। ଇ ଟାଇପର ଆପଣ ସବୁ ଆଲୁକେ ଗ୍ରେଟ୍ କରିଦେବେ। ଆଉ ଯେନ୍ ଟିକେ ଥିବାଟା ଆପଣ ଦେଖିକରି ଇଏ କରବେ, କାଏଁଯେ କି ଥରେ ଥରେ ହାତ ବି କଟି ଯାଇସି, ତ ଆରାମସେ ଆପଣ ଗ୍ରେଟ୍ କରବେ। ତ ଇନେ ଦେଖି ପାରୁଥିବେ, ଗୁଟେ ଆଲୁକେ ମୁଇଁ ଗ୍ରେଟ୍ କରିଛେଁ। ପୁରାପୁରି ଇ ଟାଇପର ଆମେ ବାକି ସବୁ ଆଲୁକେ ଆମେ ଗ୍ରେଟ୍ କରିଦେମା। ଆଉ ଇନେ ସବୁ ଆଲୁକେ ମୁଇଁ ଗ୍ରେଟ୍ କରି କରି ଆନି ଆଇଛେଁ। ଇନେ ଦେଖି ପାରୁଥିବେ, ଏବେ ଆମେ ବାକି ମସଲା ସବୁ ଇନେ ଆଡ୍ କରିଦେମା। ତ ଇନେ ଅଦା ଆଉ କଞ୍ଚା ଲଙ୍କାକେ ପହେଲା କୁଟି କରି ନଉଛେଁ। ଆଉ ଇନେ ପାନମଧୁରୀ ନଉଛେଁ କୁଟି କରି, 1 ଚାମଚ ଅଛେ। ଏବେ ଆମେ ଦେଇଦେମା ମର୍ଚି ପାଉଡର। ତ ଟିକେ ହାଲକା ରାଗ ଲାଗ୍ବା ଲାଗି ମର୍ଚି ପାଉଡର ଇନେ ଆଡ୍ କରୁଛେଁ। ଧନିଆ ପାଉଡର ହାଫ ଚାମଚ, ଜିରା ପାଉଡର ହାଫ ଚାମଚ, ଇନେ ନଉଛେଁ ଗରମ ମସଲା ହାଫ ଚାମଚ। ଏବେ ଇନେ ଆଡ୍ କରବି କଲର ମର୍ଚି ପାଉଡର ହାଫ ଚାମଚ। ଆଉ ଇନେ ଆଡ୍ କରିଦେବି ସ୍ୱାଦ ଅନୁସାରେ ନୁନ୍, ଆଉ ହିଙ୍ଗ ଦେଇଛେଁ 2 ପିଞ୍ଚ, କସ୍ତୁରୀ ମେଥି ଦେଇଦେବି ହାଫ ଚାମଚ, ଆଉ ଇନେ ନେଇଛେଁ ଗୋଟା ଜିରା ହାଫ ଚାମଚ, ଆଉ ଲାଷ୍ଟରେ ଦେମା ଆମେ ଚାଟ୍ ମସଲା ହାଫ ଚାମଚ। ସବୁଟା ଦେଇକରି ଆମେ ଇନେ ଭଲ୍ ଭାବେ ମିକ୍ସ କରିଦେମା, ଆଉ ଭଲ୍ ଭାବେ ଟିକେ ଚିଟକି ଦେମା, ତାକି ସବୁ ମସଲା ଆମର ଆଲୁ ସାଙ୍ଗେ ପୁରା ଭେଦି ଯିବା। ଇନେ ଆପଣ ଚାଟ୍ ମସଲା ଜାଗାରେ ଲେମ୍ବୁ ରସ ବି ନେଇ ପାରବେ। ଟିକେ ଆମର ମାନେ ପରଠାଟା ଟିକେ ଖଟା ଖଟା ଲାଗ୍ବା ନା, ତ ବହୁତ ବଢ଼ିଆ ଲାଗ୍ସି। ଟିକେ ଚଟପଟା କର୍ମା ଆମର ଏଇ ଆଲୁ ପରଠାଟା। ଆଉ ଇନେ ଭଲ୍ ଭାବେ ମୁଇଁ ଚିଟକି କରି ରେଡି କରିଦେଇଛେଁ। ଏବେ ଆମେ କାଣା କର୍ମା, ଗୋଟେ ଗୋଟେ ବଲ୍ ବନେଇଦେମା ଆଲୁର। ତ ଆମକେ ପରଠା ବନାବା ଲାଗି ସୁବିଧା ହେବା। ବହୁତ ଇଜି ତରିକାରେ ମୁଇଁ ଆଜି ବତାବି। ଆଉ ଇନେ ଦେଖି ପାରୁଥିବେ, ଆଲୁର କିଛି ମିଶ୍ରଣ ନେଇକରି ମୁଇଁ ହାତରେ ବଲ୍ ବନେଇ ଦଉଛେଁ। ତ ଦୁଇ ହାତରେ ପାପୁଲିରେ ଆପଣ ପ୍ରେସ୍ କରିଦେବେ, ଆଉ ଯେନ୍ତା ଆମେ ଅଟାର ଗୋଲା କରସୁଁ ନା, ସେଇଭଳି ଆପଣ କରିଦେବେ। ତ ଏଇନେ ମୁଇଁ ରେଡି କରିଦେଇଛେଁ, ଦେଖିପାରୁଥିବେ କେଡ଼େ ସାଇଜ୍ କରିଛେଁ। ଆପଣ ଛୋଟ ବଡ଼ ବି କରିପାରବେ ତାର ସାଇଜ୍। ଏବେ ଇଟାକେ ସାଇଡ୍ରେ କରିଦେମା ଆଉ ଅଟା ଆଡ଼କେ ଯିମା। ଇନେ କଭର କରି କରି ରଖିଦେଇଥିଲି ଅଟା ଆମର, ଦେଖିପାରୁଥିବେ ବହୁତ ସ୍ମୁଥ ହେଇଯାଇଛେ, ବହୁତ ନରମ ହେଇଯାଇଛେ। ଯଦି ଆପଣ 20ରୁ 25 ମିନିଟ୍ ରଖିଦେବେ ନା, ଅଟାଟା ବହୁତ ନରମ ହେସି। ଆଉ ଆପଣ ଯେତେବେଲେ ପରଠା ୟା ରୁଟି ବନାବେ ନା, ବହୁତ ବଢ଼ିଆ। ଆଉ ଅଟାକେ ଇନେ ଆଉ ଥରେ ମୁଇଁ ଭଲ ଭାବେ ଚଟକି ଦେଇଛେଁ। ଆଉ ଏବେ ଆମେ କାଣା କର୍ମା, ଅଟାରୁ ଟିକେ ମିଶ୍ରଣ ନେଇକରି ଆମେ ଗୋଲା ତିଆରି କର୍ମା। ତ ଛୋଟ ଛୋଟ ଆପଣ ଗୋଲା ତିଆରି କରବେ। ଯେଡ଼କି ଆଲୁ ଅଛେ, ଆଲୁର ଗୋଲା କରିଛନ୍, ସେଇ ଭଳିଆ ଆପଣ ଅଟାର ବି ଗୋଲା କରବେ, ତାନୁ ଟିକେ ବଡ଼ କରବେ। ଆଉ ଇନେ ମୋର୍ ପାଞ୍ଚଟା ଗୋଲା ହେଇଛେ, ମାନେ 1 କପ୍ ଅଟାରେ ପାଞ୍ଚଟା ଗୋଲା ହେଇଛେ। ଆଉ ଇନେ କାଣା କର୍ମା, ଗୋଟେ ମାନେ ଅଟାର ଗୋଲା ଆନିକରି ହାତରେ ଟିକେ ଚେପ୍ଟା କରିଦେବେ, ଭଲ ଭାବେ ଆପଣ ରାଉଣ୍ଡ କରିଦେବେ ଆଉ ହାତରେ ଚେପ୍ଟା କରିଦେବେ ଆଉ ପାଉଡର ଅଟାରେ କୋଟ୍ କରିଦେବେ ଆମର୍ ଅଟାର ଗୋଲାକେ, ଆଉ ଏକ୍ସଟ୍ରା ଅଟା ଯେନ୍ ଅଛେ ତାକେ ଝାଡ଼ି ଦେବେ। ଏବେ ଆମେ କାଣା କର୍ମା, ମୁଇଁ କିଚେନ୍ କାଉଣ୍ଟର ଉପରେ ହିଁ ମୁଇଁ ବେଲି ଦଉଛେଁ। ଆପଣ ଚାହିଁବେ ବେଲେ ବେଲା ପିଢ଼ାରେ ଆପଣ ବେଲି ପାରବେ। ତ ଇନେ ମୁଇଁ ପୁଡ଼ି ଭଲିଆ ବେଲି ଦଉଛେଁ। ମୁଇଁ ଗୁଟେ ପୁରା ନୂଆ ତରିକାରେ ଆପଣକେ ପରଠା ବନାବାର ବତଉଛେଁ, ତ ଭଲ ଭାବେ ଆପଣ ଭିଡିଓକେ ଦେଖି ପାରୁଥିବେ। ତ ଇନେ ପୁଡ଼ି ଭଲିଆ ବେଲି ଦେଲି। ଏବେ ଗୋଟେ ଆଲୁର ଗୋଲା ନେଇକରି ଦେଖିପାରୁଥିବେ, ସାଇଡ୍ ଆଡ଼ୁ ମୁଇଁ ଟିକେ ଟିକେ କରି ପ୍ରେସ୍ କରତେଲ୍ ଯାଉଛେଁ ଆଉ ମଝିରେ ଆନୁଛେଁ। ଆଉ କାଣା କରବେ, ସବୁଟାକେ ମିଶେଇ ଦେବେ ଆଉ ଟିକେ ବୁଲେଇ ବୁଲେଇ କରି ଆପଣ ଉପର ପାର୍ଟଟାକେ ଛିଡ଼େଇ ଦେବେ ଆଉ ଆପଣ ପ୍ରେସ୍ କରିଦେବେ ତଲ୍ ଆଡ଼କେ, ଯେନ୍ତା ମୁଇଁ ହାତରେ ବତଉଛେଁ। ତ ସେଇ ଭଳିଆ କରିଦେବେ ଆଉ କିଚେନ୍ କାଉଣ୍ଟର ଉପରେ ଆପଣ ଯେତ୍କି ପ୍ରେସ୍ କରିପାରବେ, ଉପର ଆଡ଼ୁ ପ୍ରେସ୍ କରିଦେବେ, ଫ୍ଲାଟ୍ କରିଦେବେ। ତାର୍ ବାଦ ଆପଣ ପାଉଡର ଦେଇଦେବେ, ଅଟାର ପାଉଡର ଦେଇଦେବେ ଆଉ ଟିକେ ପ୍ରେସ୍ କରବେ। ଆପଣ ଯେତ୍କି ପ୍ରେସ୍ କରିପାରବେ, ହାତେ ପ୍ରେସ୍ କରିଦେବେ ବିନା ବେଲି କରି। ତ ଏଇନେ ଦେଖିପାରୁଥିବେ, ମୁଇଁ ହାତରେ ପ୍ରେସ୍ କରିଦଉଛେଁ। ତାର୍ ବାଦ ଆମେ ବେଲମା। ତ ଇନେ ଦେଖିପାରୁଥିଲେ, ଯେଡ଼କିଟା ମୁଇଁ ପୁଡ଼ି ବେଲିଥିଲି ନା, ଆଲୁର ଷ୍ଟଫିଂ ଦେଇକରି ମୁଇଁ ତାର୍ ବାଦ ମୁଇଁ ହାତରେ ପ୍ରେସ୍ କରି କରି ହେଡ଼କିଟା କରିଦେଇଛେଁ, ଦେଖିପାରୁଥିବେ। ତ ଏବେ ଆମେ ବେଲି ଦେମା। ତାର୍ ଉପରେ ପୁରା ହାଲକା ହାତରେ ବେଲବେ, ଦେଖିବେ ଆପଣଙ୍କର ଆଲୁ ପରଟା ନି ଫାଟେ କେବେ ବି। ତ ଇ ଟାଇପର ଆପଣ ବନାବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ପୁରାପୁରି ହାଲକା ହାତରେ ବେଲି ଦଉଛେଁ, ପୁରା ରାଉଣ୍ଡ ହଉଛେ, ଦେଖିପାରୁଥିବେ। ଆଉ ଗୁଟେ କଥା ମନେ ରଖବେ, କେନ୍ସି ଆଡ଼େ ଆପଣ ମୋଟା ୟା ପତଲା ନି କରବେ, ପୁରା ବରାବର ସାଇଜର ଆପଣ ବେଲବେ। ତ ବେଶୀ ପତଲା ବି ନି କରବେ, ନହେଲେ ଆପଣଙ୍କର ପରଟା ଫାଟିଯିବା। ଆଉ ଇନେ ପୁରାପୁରି ରେଡି ହେଇଯାଇଛେ। ଏବେ ଗୁଟେ ପ୍ଲେଟରେ ଆମେ ରଖିଦେମା ପରଟାଟା। ଆଉ କେବେ ବି ଆଗରୁ ଆପଣ ପରଟାକେ ବେଲି କରି ଆପଣ ନି ରଖବେ, ବେଲୁଥିବେ ଆଉ ଆପଣ ସେକୁଥିବେ ହେଲେ ଭଲ୍ କରି ହେସି। ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଥିଲି ଗୁଟେ ପ୍ୟାନ୍ଟେ, ପ୍ୟାନ୍ ଗରମ ହେଇଗଲାନ। ଏବେ ମୁଇଁ ପରଟାଟା ଦେଇ ଦେଇଛେଁ। ଆଉ ଇନେ ଦେଖିପାରୁଥିବେ, ଉପର ଆଡ଼େ ଟିକେ ଟିକେ ଫୁଟକା ଟାଇପର ହେସି ନା, ଟିକେ ଉପର ଆଡ଼େ ଫୁଲବା, ତାର୍ ବାଦ ଆପଣ ପଲଟାବେ। ଆଉ ଇନେ ଦେଖିପାରୁଥିବେ, ତଲଟା ଟିକେ କଲର ଚେଞ୍ଜ ହେଇଯାଇଛେ। ଆଉ ଆମର ଏବେ ପରଟାଟା ଦେଖିବେ, ବେଲୁନ ଭଲିଆ ଫୁଲବା, ବହୁତ ବଢ଼ିଆ କରି ହେସି। ଆପଣ ଇ ଟାଇପର ବନାବେ। ତାର୍ ଉପରେ ମୁଇଁ ଇଟା ଘି ଲଗେଇ ଦଉଛେଁ, ଆପଣ ରିଫାଇନ ତେଲ ବି ଲଗେଇ ପାରବେ, କିନ୍ତୁ ଘି ଦେବେ ହେଲେ ବହୁତ ଟେଷ୍ଟ ଲାଗ୍ସି। ତ ଇନେ ଦେଖିପାରୁଥିବେ, ତାର୍ କଲର ବି ଚେଞ୍ଜ ହେଇଯାଇଛେ ଘି ଦେଲା ବାଦ। ଏବେ ମୁଇଁ ଆର ସାଇଡରେ ବି ଘି ଲଗେଇଦେବି। ଏବେ ଆର ସାଇଡରେ ବି ଘିକେ ଭଲ ଭାବେ ଲଗେଇଦେବି। ଆମେ ଯଦି ଘିରେ ବନାମା ନା ପରଟା, ତ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। ତ ଏବେ ମୁଇଁ ପଲଟେଇ ଦେବି। ଆଉ ଇଆଡ଼େ ଦେଖି ପାରୁଥିବେ, ଗୁଟେ ସାଇଡଟା ଆଉ କେତେ ସୁନ୍ଦର ତାର୍ କଲର ବି ଆସିଛେ। ଆଉ ଯେନ୍ ଆଡ଼େ ଯଦି ଫାଟି ଯାଇଛେ, ସିଆଡ଼ଟା ଆପଣ ପାତିଆରେ ଦବେଇ ଦେବେ, ତ ଭଲ ଭାବେ ଫୁଲି ଯାଇସି ଫେର୍ ଥରେ। ଏବେ ଇଟା ଗୁଟେ ରେଡି ହେଇଗଲା ପରଟା, ଏବେ ସାଇଡରେ କରିଦେବି। ଆଉ ଗୁଟେ ପରଟା ମୁଇଁ ଇନେ ଏଡ୍ କରିଦେଇଛେଁ। ଏବେ ଇଟାକେ ବି ମୁଇଁ ସେକିଦେବି ଭଲ ଭାବେ। ଭିଡିଓ ଯଦି ଭଲ ଲାଗୁଥିବା ହେଲେ ପ୍ଲିଜ ଲାଇକ୍ କରବେ, ସେୟାର କରବେ। ଏବେ ମୁଇଁ ଇନେ ଘି ଲଗେଇ ଦଉଛେଁ। ଆଉ ଦେଖିପାରୁଥିବେ, ସବୁ ପରଟା ମୋର୍ ଫୁଲବା। ଆଗାଡ଼େ ଦେଖିବେ, ଇ ପରଟା ବି ଭଲ ଭାବେ ଫୁଲବା। ଆଉ ଇନେ ଦେଖିପାରୁଥିବେ, ଇଆଡ଼େ ବି ମୁଇଁ ଘିଟା ଲଗେଇଦେବି। ଆଲୁ ପରଟା ଆପଣ ବହୁତ ଥର ଖାଇଥିବେ ବନେଇ କରି, ଥରେ ଇ ଟାଇପର ଆପଣ ବନେଇ କରି ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଆଉ ଆପଣଙ୍କର ଆଲୁ ପରଟା ବି କେବେ ବି ନି ଫାଟେ, ବହୁତ ବଢ଼ିଆ କରି ହେସି। ଯେନ୍ ପ୍ରୋସେସରେ ମୁଇଁ ଆପଣକେ ବତେଇଛେଁ, ସେଇ ପ୍ରୋସେସରେ ଆପଣ ବନାବେ। ଆଉ ଇନେ ବି ଦେଖିପାରୁଥିବେ, କେତେ ସୁନ୍ଦର ଆମର୍ ପରଟା ବେଲୁନ ଭଲିଆ ଫୁଲିଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି, ତାର୍ ଟେଷ୍ଟ ବି ବହୁତ ବଢ଼ିଆ ଆଏସି। ତ ଇଟା ବି ରେଡି ହେଇଯାଇଛେ। ଏବେ ମୁଇଁ ସବୁ ପରଟା ବନେଇ କରି ରେଡି କରିଦେଇଛେଁ। ଏବେ ଇଟା ଲାଷ୍ଟ ମୋର୍ ପରଟା ଅଛେ। ତ ଇନେ ଦେଖିପାରୁଥିବେ, ମୁଇଁ ଇନେ ବି ଘିଟା ଲଗେଇ ଦେଇଛେଁ, ମୋର୍ ସବୁ ପରଟା ଭଲ ଭାବେ ଫୁଲିଛେ। ଏବେ ଇଟାକେ ବି ପଲଟେଇ ଦେବି ଆଉ ତାର୍ ଉପରେ ଘିଟା ଦେଇଦେବି। ଆଉ ଇ ପରଟା ବି ଦେଖିପାରୁଥିବେ, ଭଲ ଭାବେ ଫୁଲିଛେ। ତ ଦେଖିପାରିଲେ ତ ବହୁତ ଆସାନ ଏ ଆମର୍ ଆଲୁ ପରଟା ବନାବାର୍। ଆଉ ଯଦି ଆପଣଙ୍କର ଯଦି ପରଟା ନି ଫୁଲୁଥିବା, ବେଲଲା ବେଲେ ଫାଟି ଯାଉଥିବା, ତ ଯେନ୍ ପ୍ରୋସେସରେ ମୁଇଁ ବତେଇଛେଁ, ସେ ପ୍ରୋସେସରେ ଆପଣ ବନାବେ। ଆଉ ଯଦି ବାଇଚାନ୍ସ ଯଦି ଏନ୍ତା ଦେଖିପାରୁଥିବେ ଫାଟି ଯାଇଥିବା, ତ ସେ ଜାଗାରେ ଆପଣ ପାତିଆକେ ମାନେ ଦବେଇ ଦେବେ, ତ ସେଟା ବି ଭଲ ଭାବେ ଫୁଲି ଯିସି। ଆଉ ଇନେ ଦେଖିପାରୁଥିବେ, ସବୁ ପରଟା ମୁଇଁ ବନେଇ କରି ରେଡି। ଆଉ ଇଟାକେ ଏବେ ଗରମ ଗରମ ଆପଣ ସର୍ଭ କରୁନ୍, ଚଟନି ୟା ସସ୍ ସାଙ୍ଗେ ବହୁତ ଟେଷ୍ଟି ଲାଗ୍ସି। ଆପଣ ଚାହିଁବେ ବେଲେ ତାର୍ ଉପରେ ବଟର ଟିକେ ବି ଲଗେଇ କରି ଖାଇ ପାରବେ। ବଟର ଯଦି ଦେଇଦେବେ ହେଲେ ପରଟାର ଆମର ଯେନ୍ ଟେଷ୍ଟ ଅଛି ନା, ତାର୍ ଡବଲ ହେଇଯିବା। ତ ବହୁତ ବଢ଼ିଆ ଲାଗ୍ସି ଆମର ବଟର ଦେଲେ। ଏବେ ଆମେ ସର୍ଭ କରିଦେମା। ଇଟାକେ ଆପଣ ଚଟନି ସାଙ୍ଗେ ହଉ ୟା ତ ଆପଣ ସସ୍ ସାଙ୍ଗେ ଖାଇବେ, କିନ୍ତୁ ଇଟାକେ ମୁଇଁ ସର୍ଭ କରବି ବାଦାମ ଚଟନି ସାଙ୍ଗେ। ବାଦାମ ଚଟନି ସାଙ୍ଗେ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଦେଖିପାରୁଥିବେ, ତାର୍ ଭିତରଟା ଆମର କେତେ ସୁନ୍ଦର ତାର୍ ପୁରଟା ହେଇଛେ, ଆମର ଷ୍ଟଫିଂଟା ହେଇଛେ। ଏବେ ଇଟା ମୁଇଁ ବାଦାମ ଚଟନି ସାଙ୍ଗେ ସର୍ଭ କରିଦଉଛେ। ଯଦି ଚଟନିର ରେସିପି ଜାନବା ଲାଗି ଚାହୁଁଛନ୍, ତ ମୋର୍ ଚ୍ୟାନେଲରେ ଯାଇକରି ଆପଣ ଇ ଚଟନିର ରେସିପି ଆପଣ ଦେଖିପାରବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.